ସବୁକେ ଜୁହାର, ଜୟ ମା ସମଲେଇ। ୱେଲକମ୍ ମୋର ଆଉ ଗୁଟେ ନୂଆ ମିନି ବ୍ଲଗ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଇଟା ଦେଖୁନ୍, ଅଗଷ୍ଟ 15 ଦିନ ଆମେ ବାହାରି ଗଲୁ ସପିଂ କରି। ଆଉ ଝାରସୁଗୁଡ଼ାର ଭି ମାର୍ଟରେ ଏଖେନ୍ ଅଫର୍ ମାନେ ବି ଚାଲିଛେ, ଜିନ୍ସ ଟପ୍, କୁର୍ତ୍ତି ଆଉ ଟି-ସାର୍ଟ ହେନ୍ତାର। ଆଉ ଦେଖୁନ୍, ଏଇଟା ସପିଂ କରବାରେ ବ୍ୟସ୍ତ। ତାରପରେ ଏଇଟା ଦେଖୁନ୍, ହ୍ୱାଇଟ୍ କୁର୍ତ୍ତି ମାନେ ଟପ୍ ମାନେ ବି ବହୁତ ବଢ଼ିଆ ବଢ଼ିଆଟା ଥିଲା। ସପିଂ କରି ଯିବା ବେଲେ ତ ସବୁ ହିଁ ମନ୍ ଲାଗ୍ବା ସପିଂ କରବାର୍ କେ। ଆଉ ଏଖେନ୍ ଏନ୍ତା ଅଫର୍ ମାନେ ବି ଆଗ୍‌କେ ଆସୁଥିବା, କାଏଁଯେ କି ଗଣେଶ ପୂଜା, ଦଶରା ବହୁତ ଅଛେ। ଆଉ ଏଖେନ୍ ଯେତେ ସପିଂ କଲେ ବି ନି ସରେ। ଆଉ ଦେଖୁନ୍, ତାଙ୍କର୍ ସପିଂ କରି ସାରିଦେଲି, ଆଉ ଆଜି ମୋର୍ ସପିଂ କରିନି, ତାଙ୍କର୍ଟା ହିଁ ଖାଲି କରାହେଇଛେ। ତାରପରେ ଏଇଟା ସପିଂ କରି ସାରିଲା ପରେ ଆସ୍ଲୁ, ଭୋକ୍ ଲାଗିଗଲା। ତାରପରେ ଏଇନେ ଯେନ୍ତା ବନଉଛେ ତ ସମୋସା ଚାଟ୍, ମନ୍ ବି ଲାଗିଯିବା ଦେଖିକରି। ଆଉ ଦେଖିକରି ଦେଖୁନ୍ କେନ୍ତା ବନଉଛେ ଯେ। ଏଇଟା ବିଶାଲର ପାଖେ ଆମେ ଆସ୍ଲୁ ଏଇଟା ସମୋସା ଚାଟ୍ ଖାଇବାର୍ ଲାଗି। ତାରପରେ ସମୋସା ଚାଟ୍, ଗୁପଚୁପ୍ ହେନ୍ତା ହିଁ ଖାଏମୁ। ଆଉ ବାହାରକେ ଆବ ଚାଟ୍ ଗୁପଚୁପ୍ ଟିକେ ନି ଖାଇଲେ ବି ଭଲ୍ ନି ଲାଗେ। ଆଉ କାଣା କହେମି ଯେ, ଆପଣମାନେ ତ ଜାନିଥିବେ। ଆଉ ଏଖେନ୍ ମୁଇଁ ଭିଡ଼ିଓ ମାନେ ବି ବନେଇ ନି ପାରବାର୍, କାଏଁଯେ କି ବନେଇଥିଲେ ଫେର୍ ଏଡ଼ିଟ୍ କରି ନି ପାରବାର୍, ହେନ୍ତା ହିଁ ହଉଛେ। ଆଉ କାହିଁ ବି ନି ବି ଯିବାର୍, ହେନ୍ତି ତ ଅଫିସ୍ ଆଉ ଘର୍, ଘର୍ ଅଫିସ୍ ହେନ୍ତା ହିଁ ଲାଗିଛେ। ଯଦି ବି କେବେ କେନ୍ତା ମୁଇଁ ଆଗ୍‌କେ ଯିବି କାହିଁ ବେଲେ ମୁଇଁ ଭିଡ଼ିଓ ମାନେ ଛାଡ଼ବାର୍ କେ ଚେଷ୍ଟା କରବି। ଏଇଟା ଦେଖୁନ୍, ଚାଟ୍ କେତେ ସୁନ୍ଦର ଲାଗୁଛେ, ଦିଶୁଛେ ବି ଆଉ ଭଲ୍ ବି ଟେଷ୍ଟ ଲାଗୁଥିଲା। ଏନ୍ତା ହିଁ ଥିଲା video. Like, comment, share, subscribe କରବାର୍ କେ ନି ଭୁଲବେ। Thank you.